Hello friends, welcome back to my channel Rima Odia କିଚେନ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଗୁଟେ ଚଟପଟା ରେସିପି, ସେଟା ହେଲା ଚାଉମିନ୍। ତ ଆମେ ତ ବାହାରେ ଠେଲାରେ ହଉ କି ବାହାରେ ହଉ, ଆମେ ଚାଉମିନ୍ ନିହାତି ଖାଇଥାଉଁ। ଆଜିକାଲିର ଛୁଆମାନେ ବି ଚାଉମିନ୍, ମଞ୍ଚୁରିଆନ୍ ଖାଇବାର୍ ଲାଗି ମାନେ ଫାଷ୍ଟ ଫୁଡ଼୍‌କେ ବହୁତ ପସନ୍ଦ କରସନ୍। ତ ଆମେ ଛୁଆମାନଙ୍କର ଲାଗି ଘରେ କେନ୍ତା କରି ବନେଇକରି ଖୁଏଇ ପାରମା, ତ ଆଜି ମୁଇଁ ଆପଣମାନଙ୍କର ପାଖେ ଚାଉମିନ୍‌ର ରେସିପିଟେ ସେୟାର କରୁଛେଁ। ତ ମୁଇଁ ଘରେ କେନ୍ ହିସାବେ ବନାସି, ଆଜି ମୁଇଁ ଆପଣମାନଙ୍କର ପାଖେ ସେୟାର କରୁଛେଁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ରେସିପିଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନି ଭୁଲବେ। ଆଉ ଚ୍ୟାନେଲରେ ଯଦି ନୂଆ କରି ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବାର ବେଲ୍ ବଟନ୍‌କେ ପ୍ରେସ୍ କରବେ ଆଉ ଅଲ୍ ଅପସନ୍‌କେ କ୍ଲିକ୍ କରବେ, ଯାହାର ଦ୍ୱାରା ମୁଇଁ ଯେନ୍ ବି ନୂଆ ରେସିପି ଅପଲୋଡ଼ କରମି, ତାର ନୋଟିଫିକେସନ୍ ଆପଣମାନଙ୍କର ନିକେ ପହଲା ପହଞ୍ଚି ପାରବା। ତ ଚାଲୁନ୍, ଆମର ରେସିପି ଷ୍ଟାର୍ଟ କରମା। ତ ଇନ ମୁଇଁ ନେଇଯାଇଛେଁ ଇଟା ନୁଡୁଲ୍ସ, ଇଟା ମୁଇଁ 200 ଗ୍ରାମର ନେଇଛେଁ। ଇନ ନୁଡୁଲ୍ସର କ୍ୱାଣ୍ଟିଟି ନିଜର ହିସାବେ କମ୍ ବେଶୀ କରିପାରବେ। ଆଉ ପରିବା ଭିତରେ ନେଇଛେଁ ମୁଇଁ ଇନ ଟିକେ ଇଟା ବନ୍ଧାକୁବିକେ, ଇଟାକେ ଏନ୍ତା ଛୋଟ ଛୋଟ କରି ଇଟା କାଟି ନେଇଛେଁ। ଆଉ ଇନ ନେଇଛେଁ ଦୁଇଟା ମିଡ଼ିୟମ୍ ସାଇଜ୍ ପିଆଜକେ, ଇଟା ବି ଏନ୍ତା ଲମ୍ବା ଲମ୍ବା ପିସେସ୍‌ରେ କାଟି କରି। ଆଉ ଇନ ନେଇଛେଁ ଗୁଟେ ଇଟା ସିମଲା ମିର୍ଚା, ତାହାକେ ବି ଏନ୍ତା ଛୋଟ ଛୋଟ କରି ଲମ୍ବା ଲମ୍ବା ପିସେସ୍‌ରେ କାଟି ନେଇଛେଁ। ଆଉ ଇନ ନେଇଛେଁ ମୁଇଁ ପାଞ୍ଚରୁ ଛଅ କୋଲା ଇଟା ରସୁଣ, ତାହାକେ ଏନ୍ତା ଛୋଟ ଛୋଟ ପିସେସ୍‌ରେ କାଟି କରି। ଆଉ ଇନ ନେଇଛେଁ ଦୁଇରୁ ତିନିଟା ଇଟା କଞ୍ଚା ଲଙ୍କା। ତ ଇନ ପରିବାର କ୍ୱାଣ୍ଟିଟି ନିଜର ହିସାବେ କମ୍ ବେଶୀ କରିପାରବେ। ଆଉ ଇନ ଆପଣଙ୍କର ପାଖେ ଯଦି ଗାଜର ଅଛେ, ତ ଗାଜର ଟିକେ ବି ଛୋଟ ଛୋଟ କରି କାଟି କରି ନେଇପାରବେ। ତ ଏବେ ଯିମା ଆମର ନେକ୍ସଟ ପ୍ରୋସେସ୍। ଗରମ ହେଇ ସାରିଲା ପରେ ଏବେ ଇନ ଆମେ ପାଣି ଦେଇଦେମା। ଆଉ ପାଣିକେ ଆମେ ଗରମ ହେବାର ତକ୍ ଛାଡ଼ିଦେମା। ତ ଦେଖୁନ୍, ପାଣିଟା ଗରମ ହେଇ ସାରିଲାନ। ଏବେ ଆମେ ସବୁ ନୁଡୁଲ୍ସକେ ଆମେ ଟିକେ ବଏଲ୍ କରିଦେମା, ଜଷ୍ଟ ଆମେ 4ରୁ 5 ମିନିଟ୍। ଏଥିରେ ଦେଇଦେମା ଆମେ ଏବେ ଟିକେ ନୁନ୍, ଆଉ ଟିକେ ଦେଇଦେମା 1 ଚାମଚ ଖାଲି ଅଏଲ୍। ଅଏଲ୍ ଟିକେ ଦେଲେ ଆମର୍ ନୁଡୁଲ୍ସଟା ମାନେ ଏକ ଦୁସରେ ସାଙ୍ଗେ ଚିପକି କରି ନି ଲାଗେ, ପୁରା ବଢ଼ିଆ ହେଇକରି ହେସି। ତ ଏବେ ଦେଇଦେମା ଟିକେ ନୁନ୍, ଆଉ ଟିକେ ଦେଇଦେମା ଆମେ 1 ଚାମଚ ଭଳିଆ ରିଫାଇନ୍ ତେଲ୍। ଆଉ ଇଟାକେ ଆମେ ଏବେ 4ରୁ 5 ମିନିଟ୍ ଏନ୍ତା ବଏଲ୍ ହେବା ଲାଗି ଛାଡ଼ିଦେମା। ଇଟାକେ ଆମେ ବେଶୀ ବି କୁକ୍ ନି କରୁ। ତ ଦେଖୁନ୍, 4-5 ମିନିଟ୍ ବଏଲ୍ ହେଲା ପରେ ଆମର୍ ନୁଡୁଲ୍ସଟା ଭଲ୍ କରି ସିଝି ସାରିଲାନ। ଆଉ ଦେଖୁନ୍, ମାନେ ତେଲ୍ ଟିକେ ଯେନ୍ ଆମେ ଦେଇଥିନା, ତ ଏଟା ଏକ ଦୁସରେ ସେ ଚିପକି କରି ବି ନି ରହି, ପୁରା ବଢ଼ିଆ ସେ ଛାଡ଼ି ହେଇକରି ଅଛେ। ତ ଏବେ ଏଟାକେ ଆମେ ଛାଣିଦେମା ଗୁଟେ ପ୍ଲେଟ୍‌ରେ, ଆଉ ଥଣ୍ଡା ହେବା ଲାଗି ରଖିଦେମା ଟିକେ। ତ ଦେଖୁନ୍, ଇ ସବୁକେ ମୁଇଁ ଏନ୍ତା ଛାଣି ନେଇଛେଁ। ଏବେ ଯିମା ଆମର୍ ନେକ୍ସଟ ପ୍ରୋସେସ୍‌କେ। ଏବେ ଆମେ କଡ଼େଇ ପହେଲା ଗରମ କରିଦେମା। କଡ଼େଇ ଗରମ ହେଇ ସାରିଲା ପରେ ଏବେ ଆମେ ଇନ 2ରୁ 3 ଚାମଚ ତେଲ୍ ଦେଇଦେମା। ତେଲ୍ ଗରମ ହେଇ ସାରିଲା ପରେ ଏବେ ଇନ ଆମେ ଲେସୁନ୍ ଦେଇଦେମା। ଆଉ ଲେସୁନ୍‌କେ ଟିକେ ତାର୍ କଲର୍ ଚେଞ୍ଜ ହେବାର୍ ତକ୍ ଭାଜମା। ତ ଦେଖୁନ୍, ଆମର୍ ଲେସୁନ୍‌ର କଲର୍‌ଟା ଚେଞ୍ଜ ହେଇ ସାରିଲାନ। ଏବେ ଇନ ଆମେ କାଟିକରି ରଖଲା କଞ୍ଚା ଲଙ୍କାକେ ଦେଇଦେମା। ଏବେ ଆମେ କାଟିକରି ରଖଲା ପିଆଜକେ ଦେଇଦେମା। ଆଉ ପିଆଜକେ ଟିକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଆମେ ଭାଜମା। ଦେଖୁନ୍, ପିଆଜଟା ଆମର୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସିଯାଇଛେ। ଏବେ ଆମେ କାଟି କରି ରଖଲା ବନ୍ଧାକୋବିକେ ଦେଇଦେମା। ଇଟା ଆମେ ବେଶୀ କେନ୍ ଜିନିଷ୍ କେ ବି ଭାଜବାଟା ନାଇଁସେ, ଜଷ୍ଟ ଆମେ 2ରୁ 3 ମିନିଟ୍ ଇଟାକେ ଫ୍ରାଏ କର୍ମା। ଏବେ ଆମେ ଗ୍ୟାସ୍ର ଫ୍ଲେମ୍କେ ଲୋ ଟୁ ମିଡ଼ିୟମ୍ରେ ରଖ୍ମା। 2ରୁ 3 ମିନିଟ୍ ବନ୍ଧାକୋବି ଭାଜଲା ପରେ ଏବେ ଆମେ କାଟି କରି ରଖଲା ସିମଲା ମିର୍ଚାକେ ଦେଇଦେମା। ଆଉ ଇଟାକେ ବି ଆମେ 2 ମିନିଟ୍ ତକ୍ ଖାଲି ଭାଜିଦେମା। ଇନ ଆମେ ଦେଇଦେମା ଟିକେ ଟେଷ୍ଟ ଅନୁସାରେ ନୁନ୍। ଇନ ନୁନ୍ ଧ୍ୟାନ ସେ ଦେବେ, କାରଣ ଆମେ ଆମର୍ ନୁଡଲ୍ସ ବଏଲ୍ କଲା ବେଲେ ବି ଆମେ ନୁନ୍ ଦେଇଥିମା। 2ରୁ 3 ମିନିଟ୍ ଭାଜଲା ପରେ ଇନ ଆମେ ଦେଇଦେମା ଚାଉମିନର ମସଲା। ଇଟା ମୁଇଁ ଗୁଟେ ପ୍ୟାକେଟ୍ ଚାଉମିନର ମସଲା ନେଇଛେଁ। ଏବେ ମସଲାକେ ଏଡ୍ କର୍ମା। ଆଉ ଇଟାକେ ଆମେ ସବୁଆଡୁ ମିଶେଇଦେମା ଭଲ୍ କରି। ଏବେ ଇନ ଆମେ ଆଉ ଗୁଟେ ମସଲା ଏଡ୍ କର୍ମା, ଯେନ୍ଟା ଆମର୍ ନୁଡଲ୍ସର ଭିତରେ ଥିସି। ତ ଆମର୍ ନୁଡଲ୍ସର ଟେଷ୍ଟଟା ଆଉ ଟିକେ ବଢ଼ାବାର୍ ଲାଗି ଆମେ ଇ ମସଲାକେ ଏଡ୍ କର୍ମା। ତ ମୁଇଁ ଯେହେତୁ ଦୁଇଟା ନେଇଥିଲି, ତ ଦୁଇ ପ୍ୟାକେଟ୍ ଥିଲା, ତ ମୁଇଁ ଦୁଇ ପ୍ୟାକେଟ୍ ଏକା ଦେଇ ଦଉଛେଁ। ଏବେ ଇଟାକେ ବି ସବୁଆଡୁ ମିଶେଇଦେମା ଭଲ୍ କରି। ଏବେ ଇନ ଦେଇଦେମା ଆମେ 1 ଚାମଚ ଚିଲି ସସ୍ ଆଉ 1 ଚାମଚ ଇନ ଦେଇଦେମା ଟମାଟୋ ସସ୍। ଆଉ 1 ଚାମଚ ଇନ ଦେଇଦେମା ଆମେ ସୋୟା ସସ୍। ସବୁକେ ଏବେ ଆମେ ଭଲ୍ କରି ମିଶେଇଦେମା। ଏବେ ଦେଇଦେମା ଆମର୍ ବଏଲ୍ କରି ରଖଲା ନୁଡଲ୍ସ। ଆଉ ଏ ସବୁକେ ଆମେ ଭଲ୍ କରି ମିଶେଇଦେମା ସବୁଆଡୁ। ତ ଦେଖୁନ୍, ଆମର୍ ଗରମା ଗରମ ଚାଉମିନ, ଭେଜ୍ ଚାଉମିନ ବନିକରି ପୁରା ରେଡି। ତ ଦେଖୁନ୍, ଆମର୍ ଗରମା ଗରମ ଭେଜ୍ ଚାଉମିନ ବନିକରି ପୁରା ରେଡି। ଇନ ଚାହିଁଲେ ଆପଣ ତାର୍ ଉପରେ କିଛି ଟମାଟୋ ସସ୍ ଆଉ ଟିକେ ଚିଲି ସସ୍ ବି ଦେଇ ପାରବେ। ମୁଇଁ ଇଟା ଦେଇ ଦଉଛେଁ ଟିକେ ଟମାଟୋ ସସ୍। ଆଉ ଟିକେ ଦେଇଦେମା ଇନ ଚିଲି ସସ୍। ତ ଦେଖୁନ୍, ଆମର୍ ଗରମା ଗରମ ଭେଜ୍ ଚାଉମିନ ପୁରା ରେଡି। ଇଟା ଘରେ ଥରେ ନିହାତି ବନେଇ କରି ଖାଉନ୍ ଆଉ କେନ୍ତା ଲାଗ୍ବା କମେଣ୍ଟରେ ଜଣାବେ। ଆଜିର୍ ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। Thank you.